ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଡେଲିସିୟସ୍ ସାବୁଦାନା ଖିରିର ରେସିପି, ସେଇଟା ବି ନୂଆ ପ୍ରୋସେସ୍‌ରେ। ତ ଆପଣମାନେ ବି ଥରେ ଏଇ ପ୍ରୋସେସ୍‌ରେ ସାବୁଦାନା ଖିରି ବନେଇକି ଏନ୍ଜୟ କରବେ। ଆଶା କରବି ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ତ ଆପଣମାନେ ବି ଏଇ ପ୍ରୋସେସ୍‌ରେ ବନାଲେ ନା ଆପଣମାନଙ୍କର ବି ସାବୁଦାନା ଖିରି ଖିଲା ଖିଲା ବନବା, ବିଲକୁଲ ବି ଚିପକିକି ନାଇଁ ବନେ, ଆଉ ଖାଇବାର ଲାଗି ବି ବହୁତ ହି ବଢ଼ିଆ ଲାଗବା, ପୁରା ଗୋଟା ଗୋଟା ମୋତି ଭଳିଆ ଦେଖାଯିବା। ତ ଏନ୍ତା ଡେଲିସିୟସ୍ ସାବୁଦାନା ଖିରି ବନାବାର ଲାଗି ଯଦି ଆପଣମାନେ ଚାହୁଁଛନ୍, ତାହେଲେ ଆପଣମାନେ ଭିଡ଼ିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର କ୍ରିମି କ୍ରିମି ଡେଲିସିୟସ୍ ସାବୁଦାନା ଖିରିର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ବଡ଼ ସାଇଜର ବାଉଲ ନେଇଯାଇଛେଁ, ଆଉ ଏ ବାଉଲରେ ମୁଇଁ ଦେଇ ଦଉଛେଁ 1 କପ୍ ବଡ଼ ଦାନା ବାଲା ଶାଗୁ। ତ ଆପଣମାନଙ୍କର ଉପରେ ଡିପେଣ୍ଡ କରୁଛେ, ଆପଣମାନଙ୍କୁ ଯଦି ଛୋଟ ଦାନା ବାଲା ପସନ୍ଦ ଲାଗୁଛେ, ତାହେଲେ ଆପଣମାନେ ଛୋଟ ଦାନା ବାଲା ଶାଗୁ ବି ୟୁଜ୍ କରିପାରବେ। କିନ୍ତୁ ବଡ଼ ଦାନା ବାଲା ଶାଗୁ ଯଦି ଆପଣମାନେ ନେବେ ନା, ଦେଖବାର୍ ଲାଗି ବି ବଢ଼ିଆ ଲାଗବା, ଖାଇବାର୍ ଲାଗି ବି ବହୁତ ହି ବଢ଼ିଆ ଲାଗବା। ତ ମୋର୍ ପସନ୍ଦ ଇନେ ବଡ଼ ଦାନା ବାଲା ଶାଗୁ, ତ ମୁଇଁ ବଡ଼ ଦାନା ବାଲା ଶାଗୁ ନେଇଯାଇଛେଁ। ଏବେ ଆମେ 1 କପ୍ ଶାଗୁ ଦେଇ ସାରିଲା ପରେ ନା, ଇନେ ଆମେ ପାଏନ୍ ଦେଇଦେମା। ପାଏନ୍ ଦେଇ ସାରିଲା ପରେ ଆମେ ଟିକେ ହାତରେ ଘସି ଘସିକି ଟିକେ ଧୁଇଦେମା, ଆଉ ତିନ୍‌ରୁ ଚାର୍ ଥର ଆମେ ଭଲସେ ଧୁଇଦେମା। ତ ଚାଲୁନ୍, ଏବେ ମୁଇଁ ଶାଗୁ ସବୁ ଭଲସେ ଧୁଇକି ନେଇକି ଆସୁଛେଁ। ତ ଇନେ ମୁଇଁ ଶାଗୁ ଦାନାକେ ଭଲସେ ଧୁଇକି ନେଇକି ଆସିଛେଁ। ତ ଏବେ ଆମେ ଇନେ ଦେଇଦେମା 1 କପ୍‌ର ଉଷୁମ ମିଲ୍କ ଦେଇଦେମା। ତ ଆପଣମାନେ ମନେ ରଖିବେ, ଯେନ୍ କପ୍‌ରେ ଆପଣମାନେ ଶାଗୁ ନେଇଯାଇଥିବେ ନା, ସେ କପ୍‌ରେ ସମାନ ଆପଣମାନେ କ୍ଷୀର ବି ନେଇଯିବେ। ତ କ୍ଷୀରଟା ଇନେ ମୁଇଁ ଟିକେ ହାଲକାରେ ଉଷୁମ କରି ଦେଇଥିଲି, ଉଷୁମ କ୍ଷୀରଟା ମୁଇଁ ଇନେ ଦେଇ ଦଉଛେଁ। ଉଷୁମ କ୍ଷୀର ଦେଇ ସାରିଲା ପରେ ଥରେ ଆମେ ଭଲସେ ଏନ୍ତା ମିକ୍ସ କରିଦେମା। ମିଶେଇ ଦେଇ ସାରିଲା ପରେ ଏବେ ନା ଆମେ କଭର କରିକି ସାଇଡ୍ କରିକି ଆମେ ରଖିଦେମା 1 ଘଣ୍ଟା ପାଖାପାଖି। ତ 1 ଘଣ୍ଟା ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଇନେ ଦେଖିପାରୁଥିବେ ଆପଣମାନେ, ମୁଇଁ ଚାମଚ ସାହାଯ୍ୟରେ ଦେଖେଇ ଦଉଛେଁ। ଆଉ ଶାଗୁ ସବୁ ନା ବହୁତ ଭଲସେ ଫୁଲିକି ଡବଲ ସାଇଜ୍ ହେଇଯାଇଛି। ତ ଆପଣମାନେ ବି ଶାଗୁ ଦାନାର ଖିରି ବନାବାର ଆଗରୁ ଶାଗୁକେ ଏନ୍ତା ଭଲସେ ଧୁଇଦେବେ। ଧୁଇ ସାରିଲା ପରେ ଉଷୁମ ପାଣି ହଉ କି ଉଷୁମ କ୍ଷୀର ହଉ, ଆପଣମାନେ ଏନ୍ତା ଭିଜେଇକି 1 ଘଣ୍ଟାରୁ ଅଧା ଘଣ୍ଟା ପାଖାପାଖି ଆପଣମାନେ ରଖିଦେବେ। ତ ଇନେ ପୁରାପୁରି ରେଡି ହେଇଯାଇଛେ ଶାଗୁଟା ଫୁଲିକି ଖିରି ବନାବାର ଲାଗି। ତ ଏବେ ଆମେ ଇ ଶାଗୁକେ ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେ ଆଉ କଢ଼େଇ ଗରମ ହେବାର ଲାଗି ରଖିଦେଇଥିଲି। ପୁରାପୁରି ଲୋ ଫ୍ଲେମ୍‌ରେ ରଖିଦେଇଛେ, କଢ଼େଇ ବି ହାଲକାରେ ଟିକେ ଗରମ ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେ 2 ଚାମଚର ଘିଅ ଦେଇ ଦଉଛେ। ଏବେ ଆମେ ଟିକେ ଗରମ ହେବାର ଲାଗି ଛାଡ଼ିଦେମା ହାଲକାରେ, ବେଶୀ ବି ଗରମ ନାଇଁ କରବି। ତ ଏବେ ହାଲକାରେ ଗରମ ହେଇ ସାରିଲା ପରେ ନା, ଏବେ ମୁଇଁ ଇନେ ଦେଇ ଦଉଛେ ଡ୍ରାଇ ନଟ୍ସ। ତ ଡ୍ରାଇ ନଟ୍ସ ଇନେ ମୁଇଁ ମୋର୍ ମନ ପସନ୍ଦର ନେଇଛେ। ଆପଣମାନେ ଚାହିଁଲେ ଆପଣମାନଙ୍କର ମନ ପସନ୍ଦରେ ଡ୍ରାଇ ନଟ୍ସ ସବୁ ୟୁଜ୍ କରିପାରବେ, ଯେନ୍ତା କି କାଜୁ, ଆଲମଣ୍ଡସ୍, କିସମିସ୍ ଆପଣମାନେ ନେଇପାରବେ। ତ ଇନେ ମୁଇଁ କାଜୁ ଆଉ ଆଲମଣ୍ଡସ୍ ଖାଲି ଦେଇ ଦଉଛେ। କାଜୁ ଆଲମଣ୍ଡସ୍ ଦେଇ ସାରିଲା ପରେ ଆମେ ଟିକେ କଲର୍ ଚେଞ୍ଜ ହେବାର ତକ୍ ଆମେ ଭାଜିଦେମା। ଆଉ ବିଲକୁଲ ବି ହାଇ ଫ୍ଲେମ୍‌ରେ ନାଇଁ ଭାଜିବେ, ଲୋ ଫ୍ଲେମ୍‌ରେ ରଖିକି ଆପଣମାନେ ଭାଜିଦେବେ। ତ ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ, ଲୋ ଫ୍ଲେମ୍‌ରେ ମୁଇଁ ଆଲମଣ୍ଡସ୍ ଆଉ କାଜୁକେ ଟିକେ ହାଲକାରେ ଭାଜି ଦେଇଛେଁ। ତ ଏବେ ଡ୍ରାଇ ନଟ୍ସଟା ଭାଜି ହେଇଯାଇଛେ, ଏବେ ଆମେ ସାଇଡ୍ କରିକି ଗିନାରେ ରଖିଦେମା, ଆମେ ପରେ ୟୁଜ୍ କର୍ମା। ତ ସେ ଘିଅ ଯେନ୍ ରହିଯାଇଛେ, କାଜୁ ଆଉ ଆଲମଣ୍ଡସଟା ମୁଇଁ ଭାଜିଥିଲି, ସେ ଘିଅରେ ଏବେ ମୁଇଁ ଦେଇ ଦଉଛେ ଇନେ ଅଧା କପ୍‌ର ସିମେଇ। ଯଦି ଆପଣମାନେ ପସନ୍ଦ କରୁଛନ୍ ଶାଗୁଦାନା ଖିରି ବନାବାର୍ ଲାଗି ଆଉ ସିମେଇ ଯଦି ୟୁଜ୍ କରବାର୍ ଲାଗି ଚାହୁଁଛନ୍, ତାହେଲେ ଆପଣମାନେ ଏନ୍ତା ସିମେଇକେ ଟିକେ ଭାଜିକି ୟୁଜ୍ କରବେ। ଆଉ ଯଦି ଆପଣମାନେ ପସନ୍ଦ ନାଇଁ କରବାର୍, ତାହେଲେ ନର୍ମାଲ ଶାଗୁର ଖାଲି ଖିରିଟା ଆପଣମାନେ ବନେଇ ପାରବେ। ଆଉ ଇଟା ପୁରାପୁରି ଅପସନାଲ ଅଛି। ସିମେଇଟା ଦେଇ ସାରିଲା ପରେ ଟିକେ ମୁଇଁ କଲର୍ ଚେଞ୍ଜ ହେବାର୍ ତକ୍ ଟିକେ ଭାଜି ଦଉଛେଁ। ତ ଦେଖିପାରୁଥିବେ, ଇନେ 3 ମିନିଟ୍ ପାଖାପାଖି ହେଇଯାଇଛେ, ଲୋ ଫ୍ଲେମ୍‌ରେ ମୁଇଁ ସିମେଇଟା ବି ଭଲସେ ଭାଜି ଦେଇଛେଁ ଆଉ ଟିକେ ଟିକେ ଲାଲ ହେଇଯାଇଛେ। ଆପଣମାନେ ବି ଯଦି ସିମେଇ ୟୁଜ୍ କରୁଛନ୍ ସାବୁଦାନା ଖିରିରେ, ତାହେଲେ ଏନ୍ତା ଆପଣମାନେ ଟିକେ ଲାଲ କରିକି ଟିକେ ଭାଜିଦେବେ। ଏବେ ଭଲସେ ଟିକେ ଭାଜି ହେଇଯାଇଛେ। ଏବେ ଆମେ ଇନେ ଦେଇଦେମା ପାଏନ୍। ପାଏନ୍ ଟିକେ ଦେଇଦଉଛେଁ ଅଧା କପ୍‌ର। ଅଧା କପ୍ ପାଏନ୍ ଦେଇ ସାରିଲା ପରେ ନା, ଏବେ ମୁଇଁ ଇନେ ଦେଇ ଦଉଛେଁ ଅଧା ଲିଟର କ୍ଷୀର ଦେଇ ଦଉଛେଁ। ଅଧା ଲିଟର କ୍ଷୀର ଦେଇ ସାରିଲା ପରେ ଏବେ ଭଲସେ ଟିକେ ମୁଇଁ ମିଶେଇ ଦଉଛେଁ। ଟିକେ ମିଶେଇ ଦେଇ ସାରିଲା ପରେ ଏବେ ମୁଇଁ ଦେଇ ଦଉଛେଁ ଇ ପଏଣ୍ଟରେ ମିଲ୍କ ପାଉଡର ଦେଇ ଦଉଛେଁ। ମିଲ୍କ ପାଉଡର ଦେଇ ସାରିଲା ପରେ ଆଉ ଥରେ ଟିକେ ମୁଇଁ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଶାଗୁ ସବୁ ଦେଇ ଦଉଛେଁ। ସବୁ ଶାଗୁ ଦେଇ ସାରିଲା ପରେ ଆଉ ଥରେ ଆମେ ଟିକେ ହାଲକାରେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଟେଷ୍ଟ ଆଉ ବାସ୍ନା ଲାଗି ଆମେ ଦେଇଦେମା ଇନେ ଗୁଜୁରାତି ଗୁଣ୍ଡ। ଗୁଜୁରାତି ଗୁଣ୍ଡ ଦେଇ ସାରିଲା ପରେ ଆମେ ଭଲସେ ଆଉ ଥରେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ 3ରୁ 4 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍ରେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ମନେ ରଖବେ, ମଝି ମଝିରେ ଟିକେ ମିକ୍ସ କରି ଦଉଥିବେ। 3-4 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ସବୁ ଜିନିଷ୍ ଭଲସେ ଟିକେ କୁକ୍ ହେଇଯାଇଛି। ତ ଏବେ ଆମେ ଇନେ ଟେଷ୍ଟ ଲାଗି ଦେଇଦେମା ଚିନି। ଚିନି ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ, ଯଦି କମ୍ ମିଠା ଖାଇବାର୍କେ ଚାହୁଁଛନ୍, ତାହେଲେ ଆପଣମାନେ ଟେଷ୍ଟ କରିକି ଦେଇପାରବେ। ଆଉ ଯଦି ଟିକେ ବେଶୀ ମିଠା ଚାହୁଁଛନ୍ ଖାଇବାର୍ ଲାଗି, ତାହେଲେ ଆପଣମାନେ ଚିନିର କ୍ୱାଣ୍ଟିଟି ଟିକେ ବଢ଼େଇ ପାରବେ। ଚିନି ଦେଇ ସାରିଲା ପରେ ଆମେ ଆଉ ଥରେ ଭଲସେ ମିଶେଇ ଦେମା, ଆଉ 2ରୁ 3 ମିନିଟ୍ ଆମେ ଫୁଟବାର୍ ଲାଗି ଛାଡ଼ିଦେମା, ଲୋ ଟୁ ମିଡିୟମ ମଝିରେ। ଆଉ 2-3 ମିନିଟ୍ ହେଇସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଆଉ ଥରେ ଆମେ ଭଲସେ ଟିକେ ମିଶେଇ ଦେମା। ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା କାଜୁ ଆଉ ଆଲମଣ୍ଡସ୍ ଭଜା। ଆମେ ଭାଜିକି ଯେନ୍ ରଖିଥିଲୁ ସାଇଡ୍ କରିକି, ସେ ଡ୍ରାଏ ନଟ୍ସଟା ଆମେ ଇ ପଏଣ୍ଟରେ ଦେଇଦେମା। ଦେଇ ସାରିଲା ପରେ ଆଉ ଥରେ ଆମେ ଭଲସେ ମିଶେଇ ଦେମା। ତ ଆଉ 1 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସହଜ ଉପାୟରେ ଆଉ କ୍ରିମି କ୍ରିମି ବହୁତ ହି ଡେଲିସିୟସ୍ ସାବୁଦାନା ଖିରିଟା ରେଡି ହେଇଯାଇଛି। ତ ଆପଣମାନେ ଯଦି ଏନ୍ତା ଗରମା ଗରମ ଖାଇବାର୍ ଲାଗି ଚାହୁଁଛନ୍, ତାହେଲେ ଆପଣମାନେ ଏତିକି ଥିକ୍ ରଖବେ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗବା। ତ ଦେଖିପାରିଲେ ନା, ବହୁତ ହି ଡେଲିସିୟସ୍ ସାବୁଦାନା ଖିରିଟା ରେଡି ହେଇଯାଇଛି। ତ ଆପଣମାନେ ବି ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ଆଶା କରିବି ଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ଆଜିର ଏଇ ସାବୁଦାନା ଖିରିର ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଇଥିଲେ, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବି ବିଲକୁଲ ବି ନାଇଁ ଭୁଲବେ। ତ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଗୁଟେ ନୂଆ ଭିଡିଓ, ନୂଆ ରେସିପିରେ ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.